ଯେ ବହୁତ ଚାଷୀମାନେ ଭୁଲ କରସନ୍ ଯେ ଆମର୍ UPL କମ୍ପାନୀର ସାଥୀ ୟୁଜ୍ କରୁଛନ୍, ୟୁଜ୍ କରି ନି ଜାନବାର୍। କାଏଁଥିର୍ ଲାଗି କି ଅଧେ ଚାଷୀମାନେ ଯେନ୍ଟା କି ଧାନ୍ ବୁଣି ଦେଇ ସାରଲା ପରେ 2ରୁ 3 ଦିନ ଭିତରେ ସାଥୀକେ ଦେଇ ଦଉଛନ୍। ମାଟି ଶୁଖା ଥିଲେ ବି ମାରୁଛନ୍, ଦେଇ ଦଉଛନ୍, ପ୍ଲସ୍ ମାଟି ଓଦା ଥିଲେ ବି ଦେଇ ଦଉଛନ୍। ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ହେର୍ବିସାଇଡ୍ଟେ ଯେନ୍ଟା କି ଆନିକରି ଆଇଛେ, ଯେନ୍ଟା କି ଘାସ ମରା ବୋଲି କୁହାଯାଉଛେ। ଦର୍ଶକ ବନ୍ଧୁ, ଯଦି ଆପଣମାନେ ଧାନ୍ ବୁଣି ସାରଲେନ ବା ଧାନ୍ ନାଇଁ ବୁନବାର୍ ତାଲ୍ ଓ ଆପଣମାନେ ରୁଆ ଧାନ୍ରେ ବି ଯେନ୍ଟା କି ଦେଇପାରବେ। ଦର୍ଶକ ବନ୍ଧୁ, ଆମେ ଦେଖୁନ୍, ମେନ୍ କଥା ହଉଛେ ଆପଣମାନଙ୍କର ଯଦି ଘାସ ଯଦି ସଫା ରଖିପାରବେ ବା ଘାସ ସଫା ରହେବା ବୋଲେ ଆପଣମାନେ କେନ୍ତା ସବୁଠାରୁ ଅଧିକ ଆୟ କରିପାରବେ, ଅଧିକ ଅମଲ କରିପାରବେ। ସେଥିର୍ଲାଗି ଦର୍ଶକ ବନ୍ଧୁ, ଇଟା ଯେନ୍ଟା କି ଆପଣମାନେ ଦେଖିପାରୁଛନ୍ ଯେ ଆମର୍ UPL କମ୍ପାନୀର ସାଥୀ ନାଁରେ ଇ ଆମର୍ ହର୍ବିସାଇଡ୍ ଯେନ୍ଟା କି ପାଇପାରବେ, UPL କମ୍ପାନୀର ସାଥୀ ନାଁରେ ପାଇପାରବେ। ଏବେ ତାର୍ କମ୍ପୋଜିସନ୍ ବା ଟେକ୍ନିକାଲ୍ ନାମ ଯଦି ଆମେ କଥା ହେମା ବୋଲେ ଦର୍ଶକ ବନ୍ଧୁ, ପାଇରାଜୋସଲଫୁରନ୍ ଇଥାଇଲ୍ 10% WP ନାଁରେ ଯେନ୍ଟା କି ମିଲୁଛେ। ଦର୍ଶକ ବନ୍ଧୁ, ଇଟା ଯେନ୍ଟା କି ଆମେ କଥା ହେମା ବୋଲେ ଆମର୍ ବହୁତ ଶକ୍ତିଶାଳୀ ଆମର୍ ପାଇରାଜୋସଲଫୁରନ୍ ଇଥାଇଲ୍ ତୃଣନାଶକ ବା ଘାସ ମରା ବା ହାର୍ବିସାଇଡ୍ ବୋଲିକି ଇଟାକେ ଯେନ୍ଟା କି କୁହାଯାଉଛେ। ଦର୍ଶକ ବନ୍ଧୁ, ଇଟା ଯେନ୍ଟା କି ଅଦରକାରୀ ଘାସ ବା ଯେନ୍ଟା କି ଉଷାର ପତର, ଚଉଡ଼ା ପତର ମାନକେ ଯେନ୍ ଖତମ୍ କରବାର୍ ଲାଗି ଇ ଔଷଧଟା ବା ଆମର ଇ ହର୍ବିସାଇଡ୍ ଯେନ୍ଟା କି ବ୍ୟବହାର କରାଯାଏସି। ଏବେ ତ କଥା ହେମା ବୋଲେ ଦର୍ଶକ ବନ୍ଧୁ, ଏହା ଗଛ ଭିତରୁ ଯାଇ କାମ କରେ ଓ ଯେତେବେଳେ ଏହାକୁ ସ୍ପ୍ରେ କରାଯାଏ, ଘାସ ଗଛର ପତର ଏବଂ ଚେର ଏହାକୁ ଶୋଷି ନିଅନ୍ତି। ଏହା ଘାସ ଭିତରୁ ଥିବା ଏମିନୋ ଏସିଡ୍ ପ୍ରକ୍ରିୟାକୁ ବନ୍ଦ କରିଦିଏ, ଯାହାଦ୍ୱାରା ଘାସ ଗଛ ଆଉ ବଢ଼ିପାରେ ନାହିଁ ଏବଂ 4ରୁ 7 ଦିନ ଭିତରେ ହଳଦିଆ ପଡ଼ି ଶୁଖିଯାଏ। ଦର୍ଶକ ବନ୍ଧୁ, ଆମେ ଜାନଲେ ଯେ ଇଟା ଇ ଔଷଧ ଯଦି ଆପଣମାନେ ବା ଇ ଆମର ହେର୍ବିସାଇଡ୍ ଯଦି ବ୍ୟବହାର କରବେ ବୋଲେ ଯେନ୍ଟା କି ଗଛ ସାହାଯ୍ୟରୁ ଇ ଔଷଧଟା ଯେନ୍ଟା କି ଗଛକେ ଲାଗି ଯାଏସି ବା ପତର ସାହାଯ୍ୟରୁ ଆପଣଙ୍କର ଚେର୍ ପାଖକେ ଯେନ୍ଟା କି ପଲେଇ କରି ଗଛଟା ଯେନ୍ଟା କି ଶୁଖି ଯାଏସି। ଏବେ ଆପଣ ଔଷଧ ବିଷୟରେ ଜାନଲେ, ଏବେ ଜାନବେ ଆମର କେନ୍ ସମୟରେ ଦେବା କଥା ଇ ଔଷଧଟା। ଦେଖୁନ୍ ଦର୍ଶକ ବନ୍ଧୁ, ଏହା ଘାସ ଗଜା ହେବାର ପୂର୍ବରୁ ଏବଂ ଘାସ ଗଜା ହେବାର ପ୍ରାରମ୍ଭିକ ସମୟରୁ, ଆପଣଙ୍କର ଘାସ ବାହାରିବାର ଆଗରୁ ବି ଦେଇପାରବେ ଓ ଘାସ ନାଇଁ ବାହାରି କରି ବି, ଘାସ ବାହାରି ସାରଲା ପରେ ବି ଦେବେ, ଆରୁ ଘାସ ନାଇଁ ବାହାରି କରି ବି ଆପଣମାନେ ଏ ଔଷଧଟାକେ ଦର୍ଶକ ବନ୍ଧୁ ବ୍ୟବହାର କରିପାରବେ। ଏବେ କଥା ହେମା ଦର୍ଶକ ବନ୍ଧୁ, ଆପଣମାନେ କେନ୍ କେନ୍ ଘାସକେ ଆପଣମାନେ ଏ ଔଷଧଟା ଦେବେ ବୋଲେ ଆପଣଙ୍କର ଘାସଟା ଯେନ୍ଟା କି ସଫା ହେଇଯିବା। ଦେଖୁନ୍, ଚୁଚି ଘାସ ବୋଲିକରି ଯେନ୍ଟା କୁହାଯାଉଛେ, ଚୁଚି, ମଥା ବା ଉଷାର ପତର ବା ନଙ୍ଗଲ କେନା, ଏନ୍ତା ଯେନ୍ ବଡ଼ ବଡ଼ ଘାସ ମାନେ ଯେନ୍ଟା ଉଷାର ପତର ଘାସ ମାନକେ ଇ ଔଷଧଟା ଆପଣମାନେ ବ୍ୟବହାର କରିପାରବେ। ସେ ଭିତରେ ଆପଣମାନଙ୍କର ମାଟି ଓଦା ଥିବା ଦରକାର। ସବୁଠାରୁ ମେନ୍ କଥା ହଉଛେ ତ ମାଟି ଓଦା ଥିବା ଦରକାର ଓ ଜମିରେ ଆପଣଙ୍କର ମାଟିରେ ଯଦି ଶୁଖା ଅଛେ, ଆପଣମାନେ ଦେଲେ ନାଇଁ କାମ କରେ। ଦେଖୁନ୍ ଦର୍ଶକ ବନ୍ଧୁ, ଇଟା ଯଦି ଆପଣମାନେ ବ୍ୟବହାର କରବେ ଆମର୍ UPL କମ୍ପାନୀର ସାଥୀ ବୋଇଲେ ଦର୍ଶକ ବନ୍ଧୁ, 1 ଏକରରେ ଆପଣମାନେ କାଣା କରବେ, 60ରୁ 80 ଗ୍ରାମ ପର୍ଯ୍ୟନ୍ତ ଆପଣମାନେ ଇଟାକେ ବ୍ୟବହାର କରିପାରବେ ଏଇ ଔଷଧକେ। ଇଟା ଯେନ୍ଟା କି ଦର୍ଶକ ବନ୍ଧୁ, ପାଉଡର ଫାର୍ମରେ ଯେନ୍ଟା କି ଆଉଛେ, ଆମର ପାଇରାଜୋସଲଫୁରନ୍ ଇଥାଇଲ୍ ପାଉଡର ଫାର୍ମରେ ଆଉଛେ, ଆପଣମାନେ 1 ଏକରକେ 60ରୁ 80 ଗ୍ରାମ ବ୍ୟବହାର କରିପାରବେ। ଆର୍ ଯଦି ଆପଣମାନେ ପାଣିରେ ଯଦି ମିଶେଇ କରି ମାରବାକେ ଚାହୁଁଛନ୍ ବୋଇଲେ କାଣା କରବେ, 40ରୁ 80 ଗ୍ରାମ ପାଉଡର 200 ଲିଟର ପାଣିରେ ମିଶେଇ କରି ଆପଣମାନେ ଦେଇପାରବେ। ଆଉ ଯଦି ଗୁଟେ ଡ୍ରମ୍ରେ ଯଦି ଆପଣମାନେ ଗୁଟେ ପମ୍ପରେ ଯଦି ମାରବାକେ ଚାହୁଁଛନ୍, 15 ଲିଟର ପମ୍ପରେ, ବୋଇଲେ 4ରୁ 5 ଗ୍ରାମ ପର୍ଯ୍ୟନ୍ତ ଆପଣମାନେ ଭଲସେ ପାଣିରେ ମିଶେଇ କରି ବ୍ୟବହାର କରିପାରବେ। ସେ ଭିତରେ ଯଦି କଥା ହେମା ଦର୍ଶକ ବନ୍ଧୁ, କେନ୍ ସମୟରେ ଆପଣମାନେ ଇ ସାଥିଟାକେ ବ୍ୟବହାର କରବା କଥା, ତାର ଭଲ୍ ସମୟ ରୁଆ ଧାନରେ ହଉଛେ ଦର୍ଶକ ବନ୍ଧୁ, 3 ଦିନରୁ 8 ଦିନ ଭିତରେ ଆପଣମାନେ ଯେ ଯେନ୍ଟା ଇଟାକେ ବ୍ୟବହାର କରିପାରବେ। ଯେନ୍ତା ବୋଲେ ଯେତେବେଲେ କି ଘାସ ଗଜା ହେଉଥିବା, ଏକ ପତରରୁ ଦି ପତର ବାହାରିଥିବା, ଯେନ୍ଟା କି ଆପଣଙ୍କର ଘାସ ଯଦି ଗଜା ହଉଥିବା ବା ନେଇ ହେଇଥିବା, ନେଇ ହେଲା ଟାଇମ୍ରେ ବି ଆର୍ ବାହାରିଲା ଟାଇମ୍ରେ ବି ଆପଣମାନେ ଦେଇପାରବେ। 3ରୁ 8 ଦିନ ଭିତରେ ଧାନ ରୁଇ କରି ଆପଣମାନେ ଦେଇପାରବେ। ଓ ବୁଣା ଧାନରେ ଯଦି ଆମେ ବୁଣା ଧାନରେ ଯଦି କଥା ହେମା ଦର୍ଶକ ବନ୍ଧୁ, 10 ଦିନରୁ 15 ଦିନ ଭିତରେ ଆପଣମାନେ ଇ ଆମର ହେର୍ବିସାଇଡ୍କେ ବ୍ୟବହାର କରିବେ। ଯଦି ଆପଣମାନେ ଧାନ ବୁଣିଛନ୍ ବୋଇଲେ 10 ଦିନ ହେଇଥିବା ନେ ବା କିମ୍ବା 15 ଦିନ ପରେ ଆପଣମାନେ 10ରୁ 15 ଦିନ ଭିତରେ ହିଁ ଆପଣମାନେ ଇ ଔଷଧକେ ବ୍ୟବହାର କରିପାରବେ। ଦେଖୁନ୍, ମେନ୍ କଥା ହଉଛେ ଦର୍ଶକ ବନ୍ଧୁ, ମୁଖ୍ୟ କଥା ଯଦି ଆମେ କଥା ହେମା, ଇମ୍ପୋର୍ଟାଣ୍ଟ କଥା ବୋଇଲେ ଏହାକୁ ସ୍ପ୍ରେ କରବାର ସମୟରେ ଜମିରେ ପାଣି ଜମି ରହିବା ଉଚିତ ନୁହେଁ। ଯଦି ଆପଣମାନେ ଜମିରେ ପାଣି ରଖୁଛନ୍ ବୋଇଲେ ନାଇଁ କାମ ଦିଏ, କିମ୍ବା ମାଟି ପୁରା ଓଦା ରସ ରହିବା ଦରକାର। ଯଦି ଆପଣଙ୍କର ମାଟି ଯଦି ଓଦା ଅଛେ, ବହୁତ ବଢ଼ିଆ କାମ କରବା। ସ୍ପ୍ରେ କରବାର 2 ଦିନ ପରେ ଜମିରେ ହାଲୁକା ପାଣି ମଡ଼ାନ୍ତୁ। ଯଦି ଆପଣମାନେ ସ୍ପ୍ରେ କରିଦେଇଛନ୍ ବା ବାଲିରେ ବା ଯଦି ଆପଣମାନେ ସାରରେ ଯଦି ମିଶେଇ କରି ଯଦି ଦେଇ ଦେଇଛନ୍ ବୋଇଲେ ବି 2 ଦିନ ପରେ ଆପଣମାନେ ପାଣି ସମୟ ଦେବେ, ପାଣି ଟିକେ ଦେଇଦେବେ। ଏହା ଦ୍ୱାରା ଔଷଧ ବହୁତ ଭଲ କାମ ଦେଇଥାଏ, ବହୁତ ଔଷଧ ଯେନ୍ଟାକି ଭଲ କାମ ଦେଇଥିସି। ଧାନ ଗଛ ପାଇଁ ସୁରକ୍ଷିତ। ଏହା ଦ୍ୱାରା ଆମର ମୁଖ୍ୟ ଧାନ ଗଛର କୌଣସି କ୍ଷତି ହୁଏ ନାହିଁ। ଦର୍ଶକ ବନ୍ଧୁ, ଇ ଔଷଧ ଯଦି ଆପଣମାନେ ବ୍ୟବହାର କରବେ, ଆପଣଙ୍କର ଧାନ ଗଛଟା ବହୁତ କିଛି ବି କ୍ଷତି ନାଇଁ ହୁଏ। ଦର୍ଶକ ବନ୍ଧୁ, ଆପଣମାନେ ଜାଣିପାରିଲେ ଯେ ବହୁତ ଚାଷୀମାନେ ଭୁଲ କରସନ୍ ଯେ ଆମର UPL କମ୍ପାନୀର ସାଥୀ ୟୁଜ୍ କରୁଛନ୍, ୟୁଜ୍ କରି ନି ଜାନବାର୍। କାଏଁଥିର୍ ଲାଗି କି ଅଧେ ଚାଷୀମାନେ ଯେନ୍ଟା କି ଧାନ ବୁଣି ଦେଇ ସାରଲା ପରେ 2ରୁ 3 ଦିନ ଭିତରେ ସାଥୀକେ ଦେଇ ଦଉଛନ୍। ମାଟି ଶୁଖା ଥିଲେ ବି ମାରୁଛନ୍, ଦେଇ ଦଉଛନ୍, ପ୍ଲସ୍ ମାଟି ଓଦା ଥିଲେ ବି ଦେଇ ଦଉଛନ୍। ଠିକ୍ ଟାଇମ୍ରେ ଯଦି ନେଇ ଦେବାର୍ ଆପଣମାନେ ସାଥୀ, ଆର୍ ଠିକ୍ ଟାଇମ୍ରେ ଯଦି ଆପଣମାନେ ସାଥୀ ୟୁଜ୍ ନି କରବେ ବୋଇଲେ ଆପଣଙ୍କର ସାଥୀଟା ଯେନ୍ଟା କି ଦେଇକରି ବି କିଛି କାମ୍ ନାଇଁ ଦିଏ, ଆପଣଙ୍କର ସାଥୀଟା ବେକାର ହେଇଯିବା। ଦର୍ଶକ ବନ୍ଧୁ, ଆପଣମାନକେ ମୁଇଁ ଯେନ୍ ହିସାବେ ଆପଣମାନେ କହିଛେଁ ବା ବତେଇଛେଁ, ଇ ହିସାବେ ଆପଣମାନେ ଯଦି ୟୁଜ୍ କରବେ ବୋଇଲେ ଆପଣଙ୍କର ବହୁତ କାମ୍ ଦେବା। ନେଲେ ଆପଣମାନେ ଯେନ୍ ଦୁକାନୀରୁ କିଣୁଛନ୍, ଦୁକାନୀକେ ଆପଣମାନେ ପଚରେଇ କରି ଆପଣମାନେ ଇ ଔଷଧଟା ବା ଆମର ହାର୍ବିସାଇଡ଼୍କେ ବ୍ୟବହାର କରିପାରବେ। ଆମର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାଇ ପାରବେ। ନମସ୍କାର ଦର୍ଶକ ବନ୍ଧୁ।